ବିସିସିଆଇ 10ଟା ନୂଆ ନିୟମ ବାହାର କରିଛେ ଫ୍ରେଣ୍ଡସ୍, ଯେନ୍ଟା କି ପ୍ଲେୟର ମାନକେ ନି ମାନଲେ କାର୍ଯ୍ୟାନୁଷ୍ଠାନ ନିଆଯିବା। अरे, कहना क्या चाहते हो? ଫାର୍ଷ୍ଟ ନିୟମ ଇଟା ହଉଛେ ଫ୍ରେଣ୍ଡସ୍, ଗୁଟେ ଇଣ୍ଟରନ୍ୟାସନାଲ ଖେଲବା ଆଗରୁ ଘରୋଇ କ୍ରିକେଟ ଖେଲବା ଜରୁରୀ ଅଛେ ଗୁଟେ ପ୍ଲେୟର କେ। ଇ ନିୟମଟା ବହୁତ ବଢିଆ ଭଲ୍ ଅଛେ, ଯେନ୍ଟା କି ଫର୍ମ କ୍ୟାରି କରି ପାରବା ଗୁଟେ ପ୍ଲେୟର। अभी मजा आएगा ना भिड़ू। 2 ନମ୍ବର ନିୟମ ଇଟା ହଉଛେ ଯେ ଗୁଟେ ଅଭ୍ୟାସ ସମୟରେ ଗୁଟେ ପ୍ଲେୟର ପରିବାର ସଙ୍ଗେ ଯାଇ ନି ପାରେ, ସେ ଟିମ୍ ସଙ୍ଗେ ହିଁ ଟ୍ରାଭେଲ କରି ପାରବା ଆରୁ ଅଭ୍ୟାସ କରି ପାରବା। इसकी गारंटी मैं नहीं दे सकता। 3 ନମ୍ବର ନିୟମ ଇଟା ହଉଛେ ଫ୍ରେଣ୍ଡ, ଗୁଟେ ଯାତ୍ରା କରୁଥିବା ସମୟରେ ଗୁଟେ ପ୍ଲେୟର ଅଧିକ ଓଜନ ଜିନିଷ ନେଇ ନି ପାରେ, ଯଦି ବି ନେବା ବେଲେ ସେ ନିଜର ଖର୍ଚ୍ଚା ନିଜେ ବହନ କରବା। 4 ନମ୍ବର ନିୟମ ଭଲ୍ ଅଛେ, ଗୁଟେ ଟୁର୍ଣ୍ଣାମେଣ୍ଟ ଚାଲୁଥିବା ସମୟରେ ଆଡଭର୍ଟାଇଜ ସୁଟିଂ ନେଇ ହେଇପାରେ, ଗୁଟେ ପ୍ଲେୟର ନେଇ କରିପାରେ। अच्छा, हमको सिखा रिया है? 5 ନମ୍ବର ନିୟମ ବି ସେମ୍ ଅଛେ ଫ୍ରେଣ୍ଡ, ଗୁଟେ ଷ୍ଟାଫ ବି ଆଡଭର୍ଟାଇଜ ସୁଟିଂ ନେଇ କରିପାରେ। 6 ନମ୍ବର ନିୟମ ଇଟା ହଉଛେ ଫ୍ରେଣ୍ଡ, ଗୁଟେ ପ୍ଲେୟର ଅଭ୍ୟାସ ବେଲେ ଛାଡ଼ି କରି ପଲେଇ ନେଇ ଆସିପାରେ, ସେ ଟିମ୍ ସଙ୍ଗେ ହିଁ ଆସବା ବାଧ୍ୟତାମୂଳକ। रुको जरा, सबर करो, बोला धक्का मुक्की नहीं करने का, आराम से ले। 7 ନମ୍ବର ନିୟମ ଟିକେ ଶୁନଲେ ତମକେ ଅଜୀବ ଆରି ଗରିବ ଟିକେ ଲାଗିପାରେ, ଯେନ୍ଟା କି ବିଦେଶ ଗସ୍ତ କଲେ ଗୁଟେ ପ୍ଲେୟର 45 ଦିନ ଯଦି ରହେବା ସେ ଟୁର ନେ ବେଲେ ସେ ପରିବାର ସଙ୍ଗେ 14 ଦିନ ମାତ୍ର ରହି ପାରବା। अभी मजा आएगा ना भिड़ू। 9 ନମ୍ବର ନିୟମ ବି ଗୁଟେ ଫ୍ରେଣ୍ଡସ୍ ଭଲ୍ ନିୟମ, ଯେନ୍ଟା କି ଗୁଟେ ସିରିଜ ଚାଲୁଥିଲା ବେଲେ ଗୁଟେ ମଝି ଛାଡ଼ି କରି ଆସି ନି ପାରେ, ଯେନ୍ଟା କି ସିରିଜ ସରଲେ ହିଁ ଆସି ପାରବା ଗୁଟେ ପ୍ଲେୟର। 10 ନମ୍ବର ନିୟମ ବି ଭଲ୍ ନିୟମ ଫ୍ରେଣ୍ଡସ୍, ଯେନ୍ଟା କି ଟୁର କରବା ଆଗରୁ ବେଙ୍ଗଲୋର କେ ଯାଇକରି ଗୁଟେ ପ୍ଲେୟର କାଁ କାଣା ନେବା ଯେ କଥା ହେବାକେ ପଡ଼ବା ସପୋର୍ଟ ଷ୍ଟାଫ ସଙ୍ଗେ। ଇଟା ଥିଲା ବିସିସିଆଇ ର 10ଟା ନିୟମ। ତ ତମକେ କେନ୍ଟା ଭଲ୍ ଲାଗଲା କମେଣ୍ଟ କର। ମତେ ତ 4 ନମ୍ବର ବାଲା ଭଲ୍ ଲାଗଲା, ଯେନ୍ଟା କି ଆଡଭର୍ଟାଇଜ ସୁଟିଂ ନି କରି ପାରେ ଗୁଟେ ସିରିଜ ନେ। ଧନ୍ୟବାଦ।